ବାବୁ, ଏ କୁନୁ, କୁନୁ, ଉଠ, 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 କୁନୁ। ମୋର୍ ବାବୁ କିନି କେନ୍ ନେଲ୍ ପଲିସ୍ ମାଖିଛେ ଦେଖ, ନିନି ମାନକର୍ ବାଗି ନେଲ୍ ପଲିସ୍ ମାଖିଛେ ଏଦି। ହସ୍ବେ ସଭିରେ ତତେ। ସଭି ହସ୍ବେ ଦେଖ, କେନ୍ତା ନେଲ୍ ପଲିସ୍ ମାଖିଛେ ସବୁ। ଗୁଡ଼େ ହାତେ ସବୁଆଡ଼େ ମାଖି ପକେଇଛେ ମୋର୍ ବାବୁ, ନା ବାବୁ? ଉଠ, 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 ଏ ଦେ, ଏ ଦେ, ଏ ଦେ। ଉଠ, ଉଠ, ମୁଇଁ ଅଲଗେଇ ଦେଲି ନ। ଉଠ, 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 ଏଟା ଉଠ। ଗଧ। ଉଠ, ଉଠ, ଉଠ। ଉଠ, ଏ ବାବା, ଉଠ। ଚାଲ, ଚାଲ, ଉଠ। ଉଠ ନ। ଉଠ, ଉଠ। କେନ୍ତା ଶୁଇଛେ ଦେଖ ମୋର୍ ବାବୁ। ଉଠ ନ ବାବା, ହସୁଛନ୍ ସଭେ ତତେ। ଏତେ ବେଲ୍ ତକ୍ ଶୁଇସି। ଏ ବାବୁ ତ ଜଲଦି ଉଠସି, ଆଜ୍ କେନ୍ତା ଜଲଦି ଏତେ ବେଲ୍ ଶୁଇଛେ ବୋଲଛନ୍। ଗୁଡ୍ ମର୍ଣ୍ଣିଂ ବାବୁ। ଗୁଡ୍ ମର୍ଣ୍ଣିଂ କହ। କୁନୁ ରେ। ଏ ବାବା। ଏଦେ ଉଠଲାନ ମୋ ଧନ, ଉଠଲାନ, ଉଠଲାନ। ଉଠ, ଉଠ ବାବା, ଉଠ। ଉଠି ଯା। ଏଦେ କିଏ ଗା? କିଏ ଗା ଇତା? କିଏ ଗା? କିଏ ଗା ଇତା? କିଏ ଗା? ହାଏ ସାଙ୍ଗମାନେ, ଗୁଡ୍ ମର୍ଣ୍ଣିଂ। କେନ୍ତା ଅଛନ୍ ସମସ୍ତେ? ଆଶା କରୁଛେଁ ସମସ୍ତେ ଭଲରେ ଥିବେ ଆଉ ମୁଇଁ ବି ଭଲ୍ ଅଛେଁ। ତ ଦେଖିଲେ ଆପଣମାନେ, ମୁଇଁ ବାବୁକେ ଉଠାଲିନ, ଏବେ ବ୍ରଶ୍ ବି କରି ସାରଲାନ। ତ ତାର୍ ଲାଗି କିନି ଚକେଲ୍ ବନାମି ମୁଇଁ ଇହାଦେ ଆଉ ତାହାକେ ଖୁଆମି। ତ ଚାଲୁନ୍ ଫିର୍ ମୋର୍ ସାଙ୍ଗେ ଚକେଲ୍ ବନାମା। ତ ଏବେକା ଦେଖୁନ୍, ମୁଇଁ ବାବୁ ଲାଗି ଚକେଲ୍ ବନଉଛେଁ। ତ ତାହାକେ ଉଠାବାଟା କିନି ବହୁତ ଟାଇମ୍ ହେଇଗଲା, ବିଲକୁଲ ନି ଉଠୁଥେଇ, ସେ ଉଠବାର୍ ଲାଗି ମନ୍ ନି କରୁଥେଇ। ତ ଏଇଟା 2 ଦିନ ହେଲାନ କିନି ଲେଟ୍ରେ ଉଠୁଛେ, ନାଇଁ ହେଲେ ଜଲ୍ଦି ଉଠୁଥିଲା। ତ 9 ବାଜି ଯାଇଥିଲାନ ତାରଟା ଉଠବାରଟା ବେଲେ ହେଟା ମୁଇଁ ଉଠଉଥିଲି ବି ନି ଉଠୁଥେଇ। ତ ଉଠାଲି ଫେର୍ ତାହାକେ ଆଉ ବ୍ରଶ୍ କରଲା ଆଉ ଫିର୍ ଏଇଟା ମୁଇଁ ଚକେଲ୍ ବନଉଛେଁ ସିଦ୍ଧି ଆଉ ବାବୁ ଲାଗି। ତ ଏଇଟା କିନି କାଲି ରାତିର ତରକାରୀ ଟିକେ ମୁଇଁ ରଖିଥିଲି, ଆଲୁ ଚନା ତରକାରୀ ରାନ୍ଧିଥିଲି କାଲି, ରୁଟି ଆଉ ଆଲୁ ଚନା ତରକାରୀ ବନେଇଥିଲି। ତ ଏଇଟା ତରକାରୀ ଟିକେ ଟିକେ ଦେଇ ଦଉଛେଁ, ଚଟନି ନି ବାଟିଥେଁ। ତ ତରକାରୀରେ ବି ବାବୁ ଖାଏସି, ଆଉ ଚକେଲ୍ ଭଲ୍ କରି ଖାଏସି ତରକାରୀରେ ବି। ତ ତରକାରୀ ଟିକେ ଟିକେ ଦେଇ ଦଉଛେଁ ସିଦ୍ଧି ଆଉ ବାବୁକେ। ତ ଏଇଟା ଦେଖୁନ୍, ସିଦ୍ଧି ବି ଏଇଟା ଆସିଛନ୍, ନେଲେନ ଏଇଟା ଖାଏବାର୍ ଲାଗି। ଆଉ ତରକାରୀରେ ବି କିନି ଖାଇଲେ କିନି ଚକେଲ ବହୁତ ଭଲ୍ ଲାଗ୍ସି। କିଏ କିଏ ଖାଇଛନ୍ କି ନି ଖାଇ, ଖାଇ ଦେଖିବେ ଆଲୁ ତରକାରୀରେ ସ୍ପେସିଆଲି। ତ ଆଲୁ ତରକାରୀର ଝୋଲ୍‌ରେ ଖାଇଲେ ବଢ଼ିଆ ଲାଗ୍ସି ଚକେଲ। ତ ବାବୁ କିନି ଭଲ୍ କରି ଛିଡ଼େଇ ନି ପାରୁଥେଁ ଚକେଲକେ, ତ ମୁଇଁ ଛିଡ଼େଇ ଦଉଛେଁ, ଛୋଟ୍ ଛୋଟ୍ କରି ଦଉଛେଁ, ତ ସେ ବେଟି ବେଟିଟା ଖାଇଦେସି ହେନ୍ତା କରିଦେଲେ। ଟୁ, ଥ୍ରୀ, ଷ୍ଟାର୍ଟ। जाने मेरी जानेमन, बचपन की मैं भूल नहीं जाना रे, जैसा मेरा प्यार है, जान तुझे जाना है, जनता बचपन का प्यार मेरा भूल नहीं जाना रे। मेरी गल होगी वो, मजे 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 तू कितनी चलिए, तू कितनी चलिए, जरा बीड़ी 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 तू, मैं। ଆଉ ସାଙ୍ଗମାନେ, ଏବେକା କିନି 10:40 ହେଲାନ, ଆଉ ଖାଇ ଖୁଆ ସାରିଦେଲିନ ମୁଇଁ ଟିଫିନ୍, ଆଉ ରନ୍ଧା ବଢ଼ା ଚାଲିଛେ ଇହାଦେ। ତ ନାନୀ ଘରେ ଆସୁଛନ୍, ନାନୀ ଘର ଲାଗି ବି ରାନ୍ଧୁଛୁଁ, ଆଉ ଫୋନ୍ କରିଥିଲେ ଇହାଦେ। ତ ମୁଇଁ ଭାତ୍ ବସେଇ ଦେଇଛେଁ, ଭାତ୍ ପେନ୍ ବସେଇଛେଁ, ଭାତ୍ ନି ହେବାର୍ ତେ, ଆଉ ନାନୀ ତଲେ ତେଲ୍ ବସଉଛନ୍। ତ ମିଶିକରି ଆଜି ରାନ୍ଧି ଦଉଛୁଁ। ତ ଆମେ ହେନ୍ତା କରସୁଁ, ନାନୀ ଘରେ ଆସିଲେ କି କିଏ ଘରକି ଅଲଗା କିଏ କୁନୁଆ ଆସିଲେ ମିଶିକରି ରାନ୍ଧି ଦେସୁଁ। ଆଉ ଚଲୁନ୍ ଫିର୍ ଦେଖମା କାଣା କାଣା କରୁଛେଁ ଯେ ମୁଇଁ। ତ ଏବେକା କିନି ମୁଇଁ ଭାତ୍ ପେନ୍ ବସେଇ ଦେଇଥିଲି, ଆଉ ଝରକା ଆଡ଼ୁ ଟିକେ ଦେଖୁଥିଲି, ଏଇଟା ଛୁଆମାନେ ଖେଲୁଥିଲେ। ବାବୁ ଓ ସିଦ୍ଧି ପହଲା ଖେଲୁଥିଲେ, ପରେ ଏକା ହେ ତିନ୍ହି ଛୁଆ ଆସିଲେ। ଏଇଟା ତିନ୍ହି ବହେନ୍ ଆନ୍, ଆଗରୁ ମୁଇଁ ବତେଇଥିଲି ଆପଣମାନଙ୍କୁ ଭିଡ଼ିଓରେ, ଦିୱାଲୀ ଭିଡ଼ିଓରେ ଅଛନ୍। ତ ଖେଲୁଥିଲେ ଏଇଟା ମିଶିକରି ଛୁଆମାନେ। ତ ମୁଇଁ ବି କିନି ଦେଖସି ଆଉ କାଣା ଖେଲୁଛନ୍ ବୋଲିକରି ତଲକେ ଫେର୍ ଉତରିଥିଲି। ତ ଏବେକା କିନି ଏଇଟା ମୁଇଁ ତଲକେ ଯାଇଥିଲି ଦେଖୁନ୍, ତ ଏଇଟା ସେ ରସି ଟନାଟୁନି ଖେଲୁଛନ୍। ଆଉ ଇନୁ ଏଇଟା ଦେଖୁନ୍, ଏଇଟା ଖୁରି ଗିନା କାଣା କାଣା ଏଇଟା ରଖିଛନ୍, ଗ୍ୟାସ୍ ରଖିଛନ୍ ଆଉ ରନ୍ଧା ବଢ଼ା କରୁଥିଲେ। ତ ଏଇଟା ମୋର୍ ଲାଗି ବି କାଣା କାଣା ବନ କହୁଥିଲୁ, ତ ଏଗ୍ ରୋଲ୍ ବନାମୁ କହୁଥିଲେ ଯେ ମୁଇଁ ଏଗ୍ ରୋଲ୍ ନି ଖାଏଁ, ପନିର୍ ରୋଲ୍ ବନ କହୁଥିଲି ମୁଇଁ। ତ ଠିକ୍ ଅଛେ, ପନିର୍ ରୋଲ୍ ବନେଇଦେମୁ କହୁଛନ୍। ଏଇଟା ଛୁଆମାନେ ଏଇଟା ଏନ୍ତା ଖେଲୁଛନ୍। ତ ଛୁଆମାନେ ଯେନ୍ ହେ ରସି ଖେଲୁଥିଲେ କିନି, ହେଟା ମୁଇଁ ଟିକେ ମାଗଲି। ଆଉ ବହୁତ ଦିନୁ କିନି ସ୍କିପିଂ ନି କରିଥି ଦେଖୁନ୍, ତ ମୁଇଁ ଟିକେ ଇଟା କରି ପକଉଛେଁ ସ୍କିପିଂ। ବହୁତ ଦିନ ହେଲାନ ସତେ। ତ ଛୋଟ୍ ବେଲେ କିନି, ମାନେ ଛୋଟ୍ ବେଲେ ବେଲେ 6-7 କ୍ଲାସ୍ ପଢ଼ଲା ବେଲେ ମୁଇଁ ସ୍କିପିଂ କରିଛେଁ, ହେତେ ଦିନୁ ନି କରୁଥି। ତ ଛୋଟ୍ ବେଲର୍ କଥା ମନେ ପଡ଼ିଗଲା ଆଜକା, ଆଉ ହେଟା ସ୍କିପିଂ କରୁଥିଲି। ତ ଏଇଟା କିନି ଦେଖୁନ୍, ଏଇଟା ମୁଇଁ କିନି ତଲୁ ପଲେଇଥିଲି ନ ଉପରକେ, ତ ପେନ୍ ଫୁଟି ଯାଇଥିଲା ନ ମୋର୍, ବେଲେ ମୁଇଁ ଏଇଟା ଚାଉଲ୍ ଟିକେ ଲଗେଇ ଦଉଛେଁ। ଆଉ ବଡ଼ଗଞ୍ଜ ବସିଛେଁ ଦେଖୁନ୍, ସମସ୍ତଙ୍କର୍ ଲାଗି ରାନ୍ଧୁଛେଁ। ନାନୀ ଘରେ ବି ଆସୁଛନ୍ କହୁଥିଲି ନା ଆପଣମାନଙ୍କୁ, ତ ନାନୀ ଘରର୍ ଲାଗି ଆଉ ଆମର୍ ସବକିରର୍ ଲାଗି ଏଇଟା ରାନ୍ଧୁଛେଁ ମୁଇଁ ଭାତ୍। ଭାତ୍ ହେଇ ସାରିଥିଲାନ ଦେଖୁନ୍, ଆଉ ଏବେକା ମୁଇଁ କିନି ଖଟା ବନଉଛେଁ। ତ ନାନୀ କିନି ତଲେ ଦାଏଲ୍ ବସେଇଛନ୍ ଆଉ ତରକାରୀ ବସେଇଛନ୍। ବେଲେ ମୁଇଁ ଇଟା ଉପରେ କିନି ଖଟା ବନଉଛେଁ ଆଉ ଭାତ୍ ରାନ୍ଧିଥିଲି ନ ଇଟା ଦେଖୁନ୍। ତ ଏବେକା ଇଟା ଖଟା ବନଉଛେଁ ମୁଇଁ। ତେଲ୍ ଗରମ୍ ହେଲା କି ଦେଖୁନ୍, ମୁଇଁ ପଞ୍ଚ ଫୁଟେନ୍ ଟିକେ ଦେଇ ଦେଇଛେଁ। ଆଉ ପଞ୍ଚ ଫୁଟେନ୍ ଦେଲା ପରେ ଦେଖୁନ୍, ଇଟା ଲେସୁନ୍ ଆଉ ମିର୍ଚାକେ କିନି ମୁଇଁ କାଟିଥିଲି ଆଉ ହେଟା ଦେଇ ଦଉଛେଁ। ତ ମିର୍ଚାକେ କିନି କାଢ଼ିଦେମି ମିର୍ଚା ଭାଜି ହେଇ ସାରଲେ, କାଏଁ ହେଲେ କି ବାବୁ ଖାଇ ନି ପାରେ, ଖଟାରେ ବିଲି ଯିବା ମିର୍ଚା। ତ ପରେକା କିନି, ଖଟାରେ ପରେକା ମୁଇଁ ମିର୍ଚାକେ ଦେସି, ଏନ୍ତା ଭାଜଲାଟାକେ କାଢ଼ି ଦେସି ଆଉ ପରେକା ଦେସି। ଆଉ ଏବେକା ପୁରା ଦେଖୁନ୍, ବିଲି ଗଲାନ ଟମାଟର, ଆଉ ପୁରା ମସ୍ତ ଦିଶୁଥିଲା ବି, ଆଉ ସବୁ ବିଲି ଗଲା। ଇତାର୍ ପରେ କିନି ପାଏନ୍ ଟିକେ ଦେମି ମୁଇଁ, ଆଉ ପରେକା ଫିର୍ ଧନିଆ ପତର୍ ଆଉ ମିର୍ଚାକେ ସବୁ ପକେଇଦେମି। ତ ଏଇଟା କିନି ମୁଇଁ ତଲକେ ଯାଇଥିଲି ଦେଖୁନ୍, ନାନୀ ଘରେ ଆଇଥିଲେ ନ, ଆଉ ଭାଞ୍ଜି ଆଉ ନାନୀ ଖାଲି ଆଇଥିଲେ, ଆଉ ଭଞ୍ଜା ଆଉ ଗଇଁ ନି ଆସିଥେଁ। ଗଇଁର କାଣା କାମ୍ ଥିଲା, ନି ଆସିଥେଁ। ଆଉ ମୋର୍ ଭଞ୍ଜା ତାକର୍ ସାଙ୍ଗମାନକର୍ ସାଙ୍ଗେ କେନ୍କି ବୁଲି ଯାଇଥିଲେ, ତ ଭାଞ୍ଜି ଆଉ ନାନୀ ଖାଲି ଆଇଥିଲେ। ଆଉ ମା ବି ଇନୁ ବସିଛନ୍ ଦେଖୁନ୍। ଆଉ ଏଇଟା ଦେଖୁନ୍, ଆମର୍ ସିଦ୍ଧି ସିଲୋ ଲାଇ ଖେଲୁଛନ୍। କେତେବେଲ୍ କରିପାରବ ସିଦ୍ଧି, କର କହୁଥିଲି, ତ ସେ ନି ଜାନୁଥେଁ ପହଲା ପହଲା, ପରେ ଏକା ଜାନଲେ, ଫେର୍ ହେଟା କରୁଥିଲେ। ଆଉ ଏବେକା ଦେଖୁନ୍, ଏଟା ବାବୁ ଓ ନାନୀକେ ଖେଲୁଛନ୍ ରସି ଘିଚା ଘୁଚି। ତ ବାବୁ କହୁଥିଲା ନାନୀକେ କି ମୁଇଁ ବାହୁବଲି ଏ ନାନା, ଦେଖ ଘିଚୁଛେଁ କେନ୍ତା ବୋଲୁଥିଲା ହେଟା। ତ ଏବେକା ଦେଖୁନ୍, ମୁଇଁ ଫେର୍ ଥରେ ସ୍କିପିଂ କରୁଛେଁ, ରସିକେ ଫେର୍ ଥରେ ମାଗି ପକାଲି ଆଉ ସ୍କିପିଂ କରୁଛେଁ। ତ ଛୋଟ୍ ବେଲେ କିନି ମୁଇଁ ବହୁତ ଭଲ୍ ସ୍କିପିଂ କରୁଥିଲି ସ୍ପୋର୍ଟସ୍ ଟାଇମ୍ରେ। ତ ହେ କଥା ଟିକେ ସୋର୍ ପଡ଼ିଗଲା ଆଜିକା। ସିଲୋ ଲାଇ, ସ୍କିପିଂ ଏଟା ମାନେ ଭଲ୍ କରି ମୁଇଁ କରୁଥିଲି। ତ ଏବେକା ଦେଖୁନ୍, ଇଟା ଟାଇମ୍ ହେଇଥିଲା ନ 2:30 ଆଉ ଖାଇ ବସିଥିଲୁ ଆମେ ଦେଖୁନ୍ ଇଟା। ତ ରାକ୍ଷୀ, ବାବୁ, ଦାଦା ଆଉ ମା କରି ସବ୍ ଖାଇ ସାରିଥିଲେ ନ, ଆଉ ଆମେ ଇଟା ଶ୍ରେୟା, ସିଦ୍ଧି, ମୁଇଁ ଆଉ ନାନୀ ମାନେ ଇଟା ବସିଛୁଁ ଖାଇ। ତ ଇଟା ମୋର୍ ଲାଗି ବି ବଢ଼ା ହେଇଛି, ମୁଇଁ ଭିଡ଼ିଓ ବନଉଥିଲି। ତ ଚାଲୁନ୍ ଫେର୍ ଇନୁ ଭିଡ଼ିଓକେ ଏଣ୍ଡ କର୍ମା। ଆଉ ଆଜିର ଭିଡ଼ିଓଟା କେନ୍ତା ଲାଗଲା ଯେ କମେଣ୍ଟ ସେକ୍ସନରେ ବତାବେ। ତ ଭିଡ଼ିଓ ଯଦି ଭଲ୍ ଲାଗଲା କିନି ଲାଇକ୍ କରବେ, ଆଉ ଚ୍ୟାନେଲ୍ରେ ଯଦି କିଏ ନୂଆ ଥିଲେ ପ୍ଲିଜ୍ ସବସ୍କ୍ରାଇବ୍ ଟେ କରିଦେବେ। ଚାଲୁନ୍ ଫେର୍ ଦେଖାମା ଫେର୍ ଗୁଟେ ନୂଆ ବ୍ଲଗ୍ରେ। ବାଏ।